ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। ଆମେ ସମସ୍ତେ ତ ଭଲ୍ ଅଛୁଁ, ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ସମସ୍ତେ ବି ବହୁତ ଭଲରେ ଥିବେ। ଇଟା ହଉଛେ ନନ୍ଦନକାନନର ସେକେଣ୍ଡ ପାର୍ଟ ବାଲା ଭିଡ଼ିଓ। ଯେନ୍ ମାନେ ବି ଫାର୍ଷ୍ଟ ପାର୍ଟ ନାଇଁ ଦେଖି, ମୁଇଁ ଉପରେ ଲିଙ୍କ୍ ଦେଇଦେମି, ସେ ଲିଙ୍କ୍କେ ଯାଇକରି ଆପଣମାନେ ଦେଖି ପକାବେ। ଆଉ ଆମେ ବୁଲି ବୁଲି ଇଟା ପଲେଇ ଆସିଲୁ ପକ୍ଷୀମାନଙ୍କର ଏରିଆ ଆଡ଼କେ। ଆଉ ଇଟା ପକ୍ଷୀମାନଙ୍କର ନୁ ଏଇଟା ଦେଖିଲୁ, ଏଇଟା ଦେଖୁନ୍ ଆମେ କଲା ହଂସ। ମୁଇଁ ତ ସବୁବେଳେ ଧୋବ୍ ହଂସକେ ବାହାରେ ଦେଖିଛେଁ, କଲା ହଂସ ଏନ୍ତା ତ ବାହାରେ କେବେ ନାଇଁ ଦେଖିଥାଇ। ଆଉ ଥରେ ବି ନନ୍ଦନକାନନ ଆମେ ଯାଇଥିଲୁ, ବାକି ଏନ୍ତା ପକ୍ଷୀମାନଙ୍କର ଏରିଆ ଆଡ଼କେ ଆମେ ନାଇଁ ଯାଇ, ବେଲେ ଇଟା ଇ ପକ୍ଷୀକେ ମୁଇଁ ନାଇଁ ଦେଖିଥାଇ, କଲା ହଂସକେ। ତ ଏଇଟା ଦେଖୁନ୍, ଦେଖିଲି କଲା ହଂସକେ ଫାର୍ଷ୍ଟ ଟାଇମ୍ ଭିତରେ ଏଇଟା। ଏକାଂଶ ବି ଦେଖିଲା। ତାପରେ ଏଇଟା ଆମେ ପଲେଇ ଆସିଲୁ ପିକକ୍ ମାନଙ୍କର ଆଡ଼କେ। ବହୁତ ସାରା ପିକକ୍ ଥିଲେ, ମୟୂର ମାନେ ଏଇଟା। ଆଉ ଗୋଟେ ମୟୂର ପୁରା ଆମକୁ ଦେଖିକରି ଆମେ ଏନ୍ତା ଆବାଜ କଲୁ ବେଲେ ଦେଖୁନ୍ ତାର ଡେଣା କେନ୍ତା ପୁରା ବାହାର କଲା, ପୁରା ବଡ଼ କରି, ପୁରା ବହୁତ ସୁନ୍ଦର ଲାଗୁଥିଲା। ଇ ଜାଲି ଜାଲି ମାନେ ଏନ୍ତା ଅଛେ ବେଲେ ଟିକେ ଭଲସେ କ୍ୟାମେରାରେ ଏନ୍ତା ଦେଖେଇ ନାଇଁ ହଉଥି। ଯେତେ ବି ପସିବଲ୍ ହେଇପାରିଲା ମୁଇଁ ସବୁ କିଛି ଭିଡ଼ିଓରେ ଆନିଛେଁ। ଏଇଟା ଦେଖୁନ୍, ବହୁତ ସାରା ମୟୂର ପୁରା ଥିଲେ ଇନୁ, ଛୋଟଟା ମାନେ ବି ଥିଲେ। ତାପରେ ଏଇଟା ଆମେ ପଲେଇ ଆସିଲୁ ଆଉ ଗୋଟେ ପକ୍ଷୀମାନଙ୍କର ଆଡ଼କେ। ଏଇଟା ବହୁତ ବଡ଼ ବଡ଼ ଦୁଇଟା ପକ୍ଷୀ ଇନୁ ଥିଲେ, ତାଙ୍କର ନାଁଟା ମୁଇଁ ଇହାଦେ ଭୁଲି ଯାଉଛେଁ। ଆଉ ଇନୁ ବୋର୍ଡ଼ରେ ବି ଲେଖା ହେଇଥିଲା ପକ୍ଷୀର ନାଁଟା, ମୁଇଁ ଦେଖାବାଟା ଭୁଲି ଯାଇଛେଁ ଆପଣମାନଙ୍କୁ। ତାପରେ ଏନ୍ତା ବହୁତ ସାରା ପକ୍ଷୀ ଦେଖିଲୁ, ସବୁ କିଛି ତ ଏନ୍ତା ଭିଡ଼ିଓରେ ଦେଖେଇ ନାଇଁ ହୁଏ। ଏକାଂଶ ବି ସାଙ୍ଗେ ଥିଲା ନା, ତାହାକେ ବି ଦେଖାବାର ପଡୁଥିଲା। ତ ତାପରେ ଆମେ ଫିର୍ ପଲେଇ ଆସିଲୁ ଗାଡ଼ି ଜାଗା ନିକି, ଆଉ ସେ ଗାଡ଼ି ଆନିକିରି ଆମକୁ ଫେର୍ ଗୁଟେ ଜାଗାରେ ଏଇଟା ଛାଡ଼ିଦେଲା। ଏନ୍ତା ଗାଡ଼ି ମାନେ ସବୁଥିରେ ସାମାନ ଆମକୁ ଲାଗିଥିଲେ, ଯେନ୍ ମାନେ ବି ଦେଖୁଥିଲେ ତାହାକୁ ଫେର୍ ନେଇକିରି ଆଉ ଗୁଟେ ଅଲଗା ଗେଟ୍ରେ ସେମାନଙ୍କୁ ଛାଡ଼ି ଦଉଥିଲେ। ତାପରେ ଏଇଟା ଆମେ ପଲେଇ ଆସିଲୁ ସରୀସୃପ ମାନଙ୍କର ଜାଗା ଆଡ଼କେ। ଏଇଠୁ ଇନୁ ସାପ ମାନେ ପୁରା ବହୁତ ପ୍ରକାର ସାପ, କଇଁଛ ବହୁତ ପ୍ରକାର ଥିଲେ, କୁମ୍ଭୀର ମାନେ ବି ବହୁତ ପ୍ରକାର, ପୁରା ନାଁ ମାନେ ପୁରା ବହୁତ ସାରା ଥିଲା ତାକର। ଆଉ ଦେଖୁନ୍, ତାକର ଏଇଟା ଫଟୋ ସାଙ୍ଗେ ତାକର ବିଷୟରେ କିଛି କିଛି ଲେଖା ହେଇକିରି ଏନ୍ତା ଲଗା ବି ହେଇଛେ କାନ୍ଥିରେ। ତାପରେ ଏଇଟା ଆମେ ପଲେଇ ଆସିଲୁ। ଦେଖୁନ୍, ଏଇଟା ଫାର୍ଷ୍ଟ ଦେଖିଲୁ ଅଜଗର ସାପ ଏଇଟା। ଆଉ ପୁରା ବହୁତ ବଡ଼ଟା ଗୋଟେ ଥିଲା, ଦେଖୁନ୍ ଶୁଇ ପଡ଼ିଥିଲା। ଆଉ ବହୁତ ସାରା ସାପ ଇନୁ ଏନ୍ତା ଇ ଟାଇମ୍ରେ ଶୁଇ ପଡ଼ିଥିଲା। ଆମେ ଯେତେ ବି ଦେଖିଲୁ ପୁରା ବିଲକୁଲ ବି ହଲଚଲ ନାଇଁ ହଉଥାଇ, ପୁରା ଶୁଇ ପଡ଼ିଥାନ୍ ପୁରା। ତାପରେ ଏଇଟା ପଲେଇ ଆସିଲୁ କିଙ୍ଗ କୋବ୍ରା ନିକେ। ଦୁଇଟା କିଙ୍ଗ କୋବ୍ରା ଥିଲେ। ଏଇଟା ଦେଖୁନ୍, ଗୋଟେ ଇନୁ ଏଇଟା ଅଛେ, ଟିକେ ଟିକେ ହଲୁଥିଲା ଜଷ୍ଟ, ଆଉ ଗୋଟେ ତାର ପଛଆଡ଼େ ଥିଲା। ତାପରେ ଏଇଟା ଫେର୍ ଗୋଟେ ପଲେଇ ଆସିଲୁ, ଆଉ ଗୋଟେ ଛୋଟଟେ ଅଜଗର ଏଇଟା ଥିଲା। ତାପରେ ଏଇଟା ଦେଖୁନ୍, ବଡ଼ଟେ କଲେର ସାପ ପୁରା, ସେମ୍ଟା ଗୋଟେ ପୁରା ହେଡ଼କି ବଡ଼ଟା ପୁରା ଆମର ଘର ବାଟେ ବାହାରିଥିଲା। ଏକାଂଶ ସେଟା ଦେଖିଥିଲା, ତ ତାହାକେ ଏଇଟା ଚିହ୍ନଉଥିଲୁ, ଦେଖ ଯେନ୍ ସେ ଆମର ବାଟେ ଯେନ୍ ବାହାରିଥିଲା ହେ ସାପ ବୋଲି। ତ ସେ ସେଟା ଦେଖୁଥିଲା ଆଉ ସୋର୍ ବି କରିଛେ, ସେ ସେଟା କହୁଥିଲା ପୁରା କେଡ଼ି ବଡ଼ଟା ଗୋଟେ ଏନ୍ତା ସେଟା ବୋଲି ସବୁ କହୁଥିଲା। ତାପରେ ଏଇଟା ହଉଛେ ଅହିରାଜ ସାପ ଏଇଟା। ଦେଖୁନ୍, ଏଇଟା ଶୁଇଛେ ପୁରା କଲା କଲରଟା ଗୋଟେ, ଦୁଇଟା ଥିଲେ, ଛୋଟଟା ଗୋଟେ, ବଡ଼ଟା ଗୋଟେ ଥିଲେ। ତାପରେ ଏଇଟା ହଉଛେ ଆମେରିକାନ ଏଣ୍ଡୁଅ ପୁରା। ଏଇଟା ଦେଖୁନ୍, ବଡ଼ ବଡ଼ ଝିରପିଟି ବାଇ ଦିଶୁଥାନ୍ ପୁରା। ଆଉ ଏଇଟା ବି ତିନିଟା ଥିଲେ ଇନୁ। ଆଉ ସମସ୍ତେ ବିଲକୁଲ ବି କିହେ ବି ଏନ୍ତା ହଲଚଲ ନାଇଁ ହଉଥେ, ସମସ୍ତେ ପୁରା ଏନ୍ତା ଶାନ୍ତ ଥିଲେ ପୁରା। ଦେଖୁନ୍, ଏଇଟା ଦେଖୁନ୍, ଏଇଟା ବି ଆନ୍ ତିନିଟା ଯେନ୍ କହୁଥିଲି, ତିନି ଲୋକ ଥିଲେ ପୁରା। ଆଉ ପୁରା ଏନ୍ତା ମୁଡ୍ ଟେକିକରି କଲେ ଗଲେ ବସିଥାନ୍ ଖାଲି। ଆଉ ଏଇଟା ହଉଛେ ପଥର କଇଁଛ, ପୁରା ଟାନ୍ ଟାନ୍ ଥିଲେ ପୁରା, ଆଉ ପୁରା ବଡ଼ ବଡ଼ଟା ପୁରା, ବହୁତ ବଡ଼ ବଡ଼ଟା। ସମସ୍ତଙ୍କୁ ଏକାଂଶ ଦେଖିକି ତ ପୁରା ନାଇଁ କହୁନ, ବହୁତ ଔଷଧ ହେଇଯାଇଥା ପୁରା। ଏଇଟା ଆଉ ଗୋଟେ ଟାଇପ୍ର କିଙ୍ଗ କୋବ୍ରା। ଦେଖୁନ୍, ଏଇଟା ଭିତରେ ଶୁଇଛେ, ଯେନ୍ ଲାଇଟ୍ ଜଲୁଛେ ଭିତରେ, ଘର ବାଗି ଗୋଟେ କରାହେଇଛେ, ସେ ଭିତରେ ଅଛେ। ତାପରେ ତାର ପରେ ଆଉ ବି ବହୁତ ସାରା ସାପ ମାନେ, କଇଁଛ ମାନେ ବହୁତ ପ୍ରକାରର ଦେଖିଲୁ ହେନ୍ତା। ତାପରେ ଏଇଟା ଫିର୍ ପଲେଇ ଆସିଲୁ 2 ନମ୍ବର ଜାଗା ନିକେ ଏଇଟା। ଆଉ ଦେଖୁନ୍, ଆଗଡ଼ା ଗାଡ଼ି ମାନେ ଫିର୍ ଲାଗିଛେ ଏଇଟା। ତ ସେନକି ଯାଇକିରି ବସଲେ ସେମାନେ ଫେର୍ ନେଇକିରି ଆଉ ଗୋଟେ ଅଲଗା ଜାଗାରେ ଛାଡ଼ିଦେବେ, ଯେନୁ କି ଆପଣମାନେ ଫେର୍ ବୁଲି ପାରବେ। ବହୁତ ବଢ଼ିଆ ସୁବିଧା ଥିଲା। ବାକି କାଣା କି, ଚାଲି ଚାଲି ଦେଖିଲେ ଟିକେ ଆଉ ଭଲସେ ଦେଖି ହେଇଥିତା, ହେନ୍ତା ଲାଗଲା ଆମକୁ। ବାକି କେନ୍ତା କାଣା ଯେ କିଏ ଜାନେ, ଚାଲିକରି ତ କେବେ ହେନ୍ତା ଟ୍ରାଏ ନୁହେଁ କରୁଁତେଲ୍। ଆମେ ଥରେ ଯାଇଥିଲୁ, ଆଉ ଥରେ ଯେ ସେଟା ଏନ୍ତା ବାଟୁ ସେ ବୁଲିକିରି ପଲେଇ ଆସିଲୁ, ତ ବହୁତ ଭିତରକେ ନାଇଁ ଯାଇ। ଆଉ ଏଇଟା ସେକେଣ୍ଡ ଥର ଫେର୍ ଯାଇଛୁଁ, ଏକାଂଶକେ ବୁଲାବାଲି ଖାସ୍ ଆମେ ଯାଇଥିଲୁ। ସେ ଦେଖିଲେ ଔଷଧ ହେବା ସବୁ ପଶୁ ପକ୍ଷୀକେ ଦେଖିକରି ବୋଲି, ସେଥିର୍ଲାଗି ତାର୍ ଲାଗି ବୋଲି ଖାସ୍ ଏଇଟା ଆମେ ଯାଇଥିଲୁ ଏଇଟା। ତ ଦେଖୁନ୍, ତାପରେ ଏଇଟା ପଲେଇ ଆସିଲୁ ସେ ବସ୍ ଜାଗାକେ, ଯେନ୍ ସଫାରି। ବହୁତ ସାରା ବସ୍ ବି ଭିତରେ ଥିଲା, ଏନ୍ତା ଲାଗିଥିଲା ଗୋଟେ ପରେ ଗୋଟେ ବସ୍, ଯେନ୍ ମାନେ ଯାଇକିରି ସମସ୍ତେ ଜମା ହଉଥିଲେ ଗୋଟେ ଜାଗାରେ, ଆଉ ଯେତେଟା ସିଟ୍ ହେ ହିସାବେ ସମସ୍ତଙ୍କୁ ବସେଇ କରି ଫେର୍ ଦେଖୁନ୍ ଏଟା ନେଇ ଯାଉଛନ୍। ଆଉ ବହୁତ ସାରା ଏନ୍ତା ସେଫ୍ଟି ଲାଗି ଗେଟ୍ ମାନେ ବହୁତେ ଥିଲା ପୁରା, ଗୋଟେ ଦୁଇଟା ଗେଟ୍ ମାନେ ଥାଏ, ଗୋଟେ ଗେଟ୍ ଖୁଲବା, ତାରପରେ ଆଉ ଗୋଟେ ଗେଟ୍ ଖୋଲିକିରି ଭିତରକେ ଯିବେ, ସେ ଗେଟ୍ ମାନେ ଫେର୍ ଖପା ହଉଥିଲା। ଆଉ ଏଇଟା ପୁରା ବାଘ, ସିଂହ, ଏଇଟା ପୁରା ତାହାକୁ ଲାଇଭ୍ ଦେଖିପାରବେ ପୁରା ସାମ୍ନାରେ, ତାହାକୁ ଏନ୍ତା କିଛି ବନ୍ଧା ହେଇକି ରଖା ନାହିଁ, ସେମାନେ ଏନ୍ତା ବୁଲୁଥିବେ, ସେଟା ଦେଖିପାରବେ ଏଇ ସଫାରିରେ ଗଲେ। ତ କାଚ୍ ମାନେ ବି ପୁରା ବନ୍ଦ ଥିଲା ଆଉ ପୁରା ଏସି ବସ୍ ଥିଲା ଏଇଟା। ଆଉ ଦେଖୁନ୍, ଏଇଟା ଆମେ ଫାର୍ଷ୍ଟ ଦେଖିଲୁ ବାଘକେ। ଦେଖୁନ୍, ସେଟା ଶୁଇଛେ ପୁରା। ଆଉ ପ୍ରାୟ ସମସ୍ତେ ଶୁଇ ପଡ଼ିଥିଲେ ଏଇ ଟାଇମ୍ରେ। ଏଇଟା ଦେଖୁନ୍, ଏଇଟା କେନ୍ତା ଶୁଇଛେ ପୁରା, ବିଲକୁଲ ବି ହଲଚଲ ନାଇଁ ହଉଥେ, ତାର ସାଁସ ଖାଲି ତଲ ଉପର ହଉଥିଲା, ତାର ପେଟ୍କେ ଦେଖିକି ଜନା ପଡୁଥିଲା। ଆଉ ତାପରେ ଦେଖୁନ୍, ଏଟା ପଲେଇ ଆସିଲୁ ବାଘକେ ଦେଖିକରି ସିଂହ ନିକେ। ଏଇଟା ଦୁଇଟା ସିଂହ ଥିଲେ। ଦେଖୁନ୍, ଏଇଟା ଗୋଟେ ସିଂହ ଗଛର ଇଆଡ଼େ, ଆଉ ଗୋଟେ ସେ ଫାଲେ ଗୋଡ଼ ଟିକେ ତାର ଦିଶୁଛେ, ସିଆଡ଼େ ଗୋଟେ। ଦେଖୁନ୍, ସିଂହ ତାର ମୁହଁକେ ଟିକେ ହଲାଲା ଏଇଟା ଉପର କରି କରି। ଆଉ ଏକାଂଶ ତ ପୁରା ତାକୁ ଲାଇଭ୍ ଦେଖିକିରି ପୁରା ବହୁତ ଔଷଧ ହେଇଉଥିବା ପୁରା। ତାର ବହୁତ ଇଚ୍ଛା ଥିଲା ବାଘ ସିଂହ ଦେଖିମି କହିକିରି। ସେ ଯେତେବେଳେ ତାହାକେ ବୁକ୍ରେ ପଢ଼ଉଥିଲି, ସବୁବେଲେ ସେ କହେ କି ମୁଇଁ ଦେଖିମି, ମୁଇଁ ଦେଖିମି ବୋଲି। ତ ସେ ଦେଖଲା, ପୁରା ବହୁତ ଖୁସ୍ ହେଇଗଲା ପୁରା। ଆଉ ତାପରେ ଦେଖୁନ୍, ଏଟା ପଲେଇ ଆସିଲୁ ହରିଣ ମାନଙ୍କର ଆଡ଼କେ, ଚିତା ପଡ଼ିଥିସି ଯେନ୍ ହରିଣ, ତାକର ଆଡ଼କେ ଏଟା ପଲେଇ ଆସିଲୁ। ସମସ୍ତଙ୍କୁ ପୁରା ଅଲଗା ଅଲଗା ପାର୍ଟ କରିକି ରଖା ହେଇଛେ ପୁରା, ସିଂହ ମାନଙ୍କୁ ଅଲଗା, ବାଘକେ ଅଲଗା, ତାପରେ ଏଟା ହରିଣ ମାନଙ୍କୁ ଅଲଗା, ବିୟର ମାନେ ବି ଥିଲେ, ପୁରା ସେମାନଙ୍କୁ ବି ଅଲଗା ରଖା ହେଇଥିଲା। ତାପରେ ଦେଖୁନ୍, ଇ ହରିଣ ମାନଙ୍କର ସାଙ୍ଗେ ଗୁଟେ ଗୁଟେ ମୟୂର ବି ଏନ୍ତା ଥିଲେ। ଆଉ ବହୁତ ସାରା ପୁରା ହରିଣ ଥିଲେ, କେତେଟେ ପୁରା। ଆଉ ଗାଡ଼ିର ପାଖକେ ପାଖକେ ସେମାନେ ପଲେଇ ଆସୁଥାନ୍, ଅଧା ହରିଣ ହର୍ନ ମାରଲେ କି ସେମାନେ ଦୌଡ଼ି ଦୌଡ଼ି ପଲଉ ବି ଥିଲେ। ଆଉ ଦେଖୁନ୍, ତାଙ୍କୁ ଦିଆ ହେଇଛେ ଘାସ ମାନେ ଖାଇବାର୍ ଲାଗି, ଆଉ ସମସ୍ତେ କେତେ ମସ୍ତ ଖାଉଛନ୍, କେତେ ସୁନ୍ଦର ଦେଖାଯାଉଛେ। ଦେଖୁନ୍ ଟା ପୁରା ସିନ୍‌ଟା ପୁରା, ତାକର୍ ଦିହେ ଯେନ୍ ପୁରା ଯେନ୍ ଧୁପ୍ ଧୁପ୍‌ଟା ପଡ଼ିଛେ, ଏଟା ତ ସବୁଥିରୁ ବେଶୀ ଭଲ୍ ଲାଗୁଛେ। ଲାଗୁଛେ ସେ ପିଠଉ ଯେନ୍ ଥିସି, ହେଥିର୍ ଉପରେ ଏନ୍ତା ବୁନ୍ଦି ବୁନ୍ଦି ଦିଆ ହେଇଛେ ବାଗିର୍ ଲାଗୁଥାଏ ପୁରା ଦେଖଲେ। ପୁରା ବହୁତ ପାଖୁ ସେ ପୁରା ଦେଖଲୁ, ଛୋଟ ଛୋଟଟା, ବଡ଼ ବଡ଼ଟା, ବହୁତ ପ୍ରକାର ଥିଲେ ପୁରା। ଆଉ ଏକାଂଶ ତ ପୁରା ନାଇଁ କହୁନ ତାର୍ ଔଷଧ, ପୁରା ନାଚି ପକଉଥାଏ ଖାଲି ଦେଖିକିରି ପୁରା। ଆଉ ଖାଲି ମୁଇଁ ପାଇ କରମି, ମୁଇଁ ପାଇ କରମି କହୁଥାନ ଖାଲି। ଆଉ ତାପରେ ଏଇଟା ଦେଖୁନ୍, ସବୁଆଡ଼େ ଦେଖିକି ସଫାରି ନୁ ଉତରିକି ଆମେ ପଲେଇ ଆସିଲୁ। ତାପରେ ଇଆଡ଼କେ ଫେର୍ ଆଉ ଗୁଟେ ନମ୍ବର ଗେଟ୍‌କେ ଏଟା, ଆଉ ଏଟା 4 ନମ୍ବର ଗେଟ୍ ଥିଲା ବାଗି ଲାଗୁଛେ, ଟିକେ ସୋର୍ ନାଇଁ ହେବାର୍ ଭଲ୍ କରି। ଆଉ ଏନୁ ଥିଲେ ଜିରାଫ ମାନେ, ତିନିଟା ଜିରାଫ ଥିଲେ ଦେଖୁନ୍ ଏଟା। ତ ଏକାଂଶକେ ବି ଏଇଟା ଦେଖାଲୁ, ପୁରା ବଡ଼ ବଡ଼ଟା ଥିଲେ ପୁରା। ତାପରେ ଫେର୍ ଏଇଟା ଗାଡ଼ିରେ ବସିକିରି ପଲେଇ ଆସିଲୁ ଆଉ ଗୁଟେ ଜାଗା ନିକି ଏଇଟା। ଆଉ ଏନୁ ହ୍ୱାଇଟ୍ ଟାଇଗର, ୟେଲୋ ଟାଇଗର, ଚିତା ବାଲା ବାଘ, ଏନ୍ତା ବହୁତ ପ୍ରକାର ବାଘର ବି ବହୁତ ଭେରାଇଟି ଅଛି, ସବୁ ପ୍ରକାର ଥିଲେ। ଯେତେ କିଛି ବି ହେଇପାରିଛେ, ସବୁ କିଛିକେ ମୁଇଁ କ୍ୟାପଚର୍ କରିଛେଁ ଭିଡ଼ିଓରେ, ଆଉ ଆପଣମାନଙ୍କୁ ଦେଖାବାର୍ ଲାଗି ଚେଷ୍ଟା କରୁଛେଁ ଏଇଟା। ଆଉ ତାପରେ ଦେଖୁନ୍, ଏନୁ ଚାଲି ଚାଲିକିରି ଆମେ ଯାଉଛୁଁ ଭିତରକେ ଟିକେ। ଆଉ ସବୁ ଗାଡ଼ି ତ ପୁରା ପାଖକେ ନେଇକିରି ତ ଏନ୍ତା ଅଟକି ନାଇଁ ହଉଥାଇ, ଏନ୍ତା ଛାଡ଼ି ଦଉଥିଲେ ସେମାନେ ଗୋଟେ ଗୋଟେ ଗେଟ୍‌ରେ, ଆଉ ଆପଣମାନେ ଚାଲି ଚାଲି ଯିବେ, ଭିତରକେ ଯାଇକି ଦେଖିବେ। ଆଉ ଦେଖୁନ୍, ଏଇଟା ଦୁଇଟା ହାତୀ ଥିଲେ। ଦୁଇକର୍ ନାଁ ବି ଲେଖା ହେଇଥିଲା, ଗୁଟକର୍ ନାଁ ବସନ୍ତୀ ଆଉ ଗୁଟକର୍ ନାଁ ହୀରା ଥିଲା। ଆଉ ଦେଖୁନ୍, ପୁରା ବହୁତ ବଡ଼ ବଡ଼ଟା ପୁରା ଥିଲେ ମାନେ, ଆଉ ସେମାନେ ବି କାଁ ଗୋଟେ ଖାଉଥିଲେ, ତାହାକୁ ଦିଆ ହେଇଥିଲା ଖାଇବାର୍ ଲାଗି, ତ ସେମାନେ ଖାଉଥିଲେ। ତାପରେ ତାକୁ ଦେଖିକିରି ଆମେ ଫେର୍ ପଲେଇ ଆସିଲୁ ଏଟା କୁମ୍ଭୀର ମାନଙ୍କର୍ ନିକେ। ବହୁତ ସାରା କୁମ୍ଭୀର ପୁରା ବଡ଼ ବଡ଼ଟା, ଦେଖୁନ୍ କେନ୍ତା ଶୁଇଛନ୍ ଯେ ସବୁ, ଅଧା ପାନି ଶୁଇଥିଲେ, ଅଧା ଶୁଖା ଜାଗାନ ଶୁଇଥିଲେ ପୁରା। ଆଉ ବହୁତଟେ ଥିଲେ ପୁରା, 10-12ଟା ଉପରେ ଆମେ ଦେଖି ପାରୁଥିଲୁ, ତାର୍ ଭିତରେ ଆଉ ବି ବହୁତଟେ ଥିବେ। ତାହାକେ ବି, ଏଟାକୁ ମାନଙ୍କୁ ବି ଏକାଂଶ ଦେଖଲା, ଆଉ କ୍ରୋକୋଡାଇଲ୍ କହିକିରି ତାହାକେ ଚିହ୍ନାଲୁ, ସବୁକେ ଦେଖି ଦେଖି ତାହାକେ ଚିହ୍ନି ଦଉଥିଲୁ, କେନ୍ତା କି ଘରକେ ଗଲେ ଫେର୍ ସୋର୍ କରବା କି ନି ପଚରାମୁ କହିକିରି ଆମେ। ଆଉ ତାପରେ ଦେଖୁନ୍, କୁମ୍ଭୀର ମାନଙ୍କୁ ଦେଖିକିରି ଫେର୍ ପଲେଇ ଆସିଲୁ ଗୟଲ ମାନଙ୍କ ନିକେ। ଆଉ ଯେଉଁ ତିନିଟା ଗୟଲ ଥିଲେ, ସେମାନେ ବି କାଁ ଗୋଟେ ଖାଉଥିଲେ, ତାହାକୁ ଦିଆ ହେଇଥିଲା ଖାଇବାର୍ ଲାଗି। ଆଉ ସବୁଥିରୁ ବଡ଼ କଥା ହଉଛି, ପାଗଟା ମସ୍ତ କରିଥିଲା, ପୁରା ବାଦଲ ବାଦଲ, ଖରା ବିଲକୁଲ ବି ନାଇଁ କରୁଥେ, ଟିକେ ଟିକେ ଗରମ ଲାଗୁତା, ବାକି ଚଲବା। ଖରା କରିଥିଲା ତ ବିଲକୁଲ ଦେଖି ନାଇଁ ହେଇତା। ତାପରେ ଦେଖୁନ୍, ଏଟା ପଲେଇ ଆସିଲୁ ୟେଲୋ ଟାଇଗର ଆଡ଼କେ। ଆଉ ଏଇଟା ଦେଖୁନ୍, ଦୁଇଟା ଥିଲେ, ଗୋଟେ ଶୋଇଥିଲା, ଗୋଟେ ତଲେ ଅଛେ। ଦେଖୁନ୍, ସେ ଟିକେ ବାଇ ଉଠଲା ଆଉ ଫେର୍ ଶୋଇ ପଡ଼ଲା ସେ। ତାପରେ ସେମାନଙ୍କୁ ଦେଖିକି ପଲେଇ ଆସିଲୁ ଏଟା ଚିତାବାଘ ନିକେ। ପୁରା ଦେଖୁନ୍, ବଡ଼ଟେ ଚିତାବାଘ ପୁରା। ଏଇଟା ହିଁ ଯେନ୍ଟା କି ଗୋଟେ ଫାର୍ଷ୍ଟ ଟାଇମ୍ ଏ, ଯେନ୍ଟା କି ଆମେ ଚାଲବାଟା ଦେଖି ପାରିଲୁ, ବାକି ସମସ୍ତେ ପ୍ରାୟ ଶୋଇଥିଲେ, ଆଉ କେତେଟା ତ ନାଇଁ ବି ଥାଇ, ଦେଖା ନାଇଁ ଯାଉଥାଇ। ତ ଦେଖୁନ୍, ଏଇଟା ପୁରା ଚାଲି ଚାଲି ପୁରା ଆସଲା, ତ ଏଇଟା ଭିଡ଼ିଓକେ ବନେଇଛେ ଏଇଟା ପୁରା ଫାର୍ଷ୍ଟରୁ ଲାଷ୍ଟ ତକ୍ ପୁରା। ଇ ବି ଫାର୍ଷ୍ଟ ଶୋଇ ପଡ଼ିଥିଲା, ତାପରେ ସମସ୍ତେ ଆବାଜ ଏନ୍ତା କଲେ ବେଲେ ଟିକେ ଉଠିକିରି ଆସଲା, ଚାଲି ଚାଲି ଯାଇକିରି ଗୋଟେ ଜାଗାକେ ଫେର୍ ପଶିଗଲା ସେ। ଆଉ ତାପରେ ଦେଖୁନ୍, ଲାଷ୍ଟକେ ସବୁ ବୁଲାବୁଲି କରି ସାରଲୁ ଆଉ ଆସଲୁ, ଏଟା ଚିଲଡ୍ରେନ୍ ପାର୍କ ଗୋଟେ ଥିଲା। ଆଉ ଏଇଟା ଦେଖବା ଏକାଂଶ, ଆଉ ସେ ଭିତରକେ ନାଇଁ ଆସବା ଏନ୍ତା ତ ହେଇ ନାଇଁ ପାରେ। ବହୁତ ସାରା ସ୍ଲାଇଡିଂ ଥିଲା ଇନୁ, ଆଉ ଛୁଆମାନଙ୍କର ଦୁଲି, ବହୁତ ସାରା ଖେଲବାର ବି ନୂଆ ନୂଆଟା ଥିଲା। ତ ସେ ଆସଲା ପହଲା, ଦେଖୁନ୍, ଟିକେ ସ୍ଲାଇଡ୍ କଲା। ଆଉ ତାପରେ ଫେର୍ ଗୋଟେ ବଡ଼ଟା ଗୋଟେ ଥିଲା, ବହୁତ ପ୍ରକାର ସ୍ଲାଇଡିଂ କରବାର ଜାଗା ଥିଲା ଇନୁ। ତ ଇନକେ ତାପରେ ଆସଲା, ତାପରେ ଗୋଟେ ଗୋଟେ କରି ସବୁନୁ ସେ ସ୍ଲାଇଡିଂ କଲା, ତାପରେ ଦୁଲି ବି ଦୁଲଲା ଘେ। ଆଉ ତାପରେ ଏନ୍ତା ସବୁ ଜିନିଷ୍ କରି କୁରା ସାରଲା। ତାପରେ ଭୋକେ ବି ସେ ଟିକେ ହେଇଯାଇଥିଲା ନ, ଆମକୁ ମାନଙ୍କୁ ବି ବହୁତ୍ ଟେ ଭୋକ୍ ଲାଗିଥିଲା ନ। 2:30 ଆଡ଼କେ ଏନ୍ତା ହେଇଯାଇଥିବା ଏଟା। ଆମେ ଆସିଥିଲୁ ବୁଲବାର୍ ଲାଗି 11 ବଜେ, ଆଉ ଆମକୁ ସବୁ ବୁଲାବୁଲି କରବାଟା ଲାଗିଗଲା, ଅଢ଼େଇ ତିନ୍ ଏନ୍ତା ହେଇଯାଇଥିଲା ଏଟା। ଆମକୁ ଲାଗଲା କି ଆଉ ଦୁଇ ତିନିଟା ଜାଗା ଆମେ ଏନ୍ତା ମିସ୍ କରିଦେଲୁ ବୋଲି, କେନ୍ତା କି ଗୁଟେ ଜାଗାନୁ ସେମାନେ ଥୁଇ ଦିଅନ୍, ଫେର୍ ଗୁଟେ ଜାଗା କେନ୍ତା କିନ୍ଦ୍ରି କୁନ୍ଦ୍ରା କରି ପଲେଇ ଆଇଲା ବେଲେ କାଣା ସୋର୍ ପାଇବେ ହେଲେ, କେନୁ କାଣା ରାସ୍ତା ଅଛି, କାଣା ଅଛି, କିଛି ଜନା ବି ନାଇଁ ପଡୁଥାଇ ହେତ୍କି ଭଲସେ। ତ ଯେତେ ବି ହେଲା ବହୁତ ବଢ଼ିଆ ସେ ବୁଲଲୁ, ଏକାଂଶ ବି ପୁରା ସେ ବହୁତ ଖୁସ୍ ହେଲା। ତାର୍ ଲାଗି ବୋଲି ଖାସ୍ ହିଁ ଆମେ ଇନକେ ଆସିଥିଲୁ, ଆଉ ସେ ବାଘକେ, ସିଂହକେ ପୁରା ଲାଇଭ୍ ଦେଖିକିରି ପୁରା ସେ ବହୁତ ଉସଦେ। ତ ତାପରେ ଏଇଟା ଦେଖୁନ୍, ପଲେଇ ଆସିଲୁ ହୋଟେଲର ଭିତରକେ। ଦେଖୁନ୍ ଏଇଟା, ଆଉ ବହୁତ ବଡ଼ଟେ ରେଷ୍ଟୁରାଣ୍ଟ ଟାଇପ୍‌ର ଥିଲା ଏଇଟା, ଆଉ ଭେଜ୍ ନନ୍‌ଭେଜ୍ ସବୁ କିଛି ଇନୁ ମିଲୁଥିଲା। ତ ଆମେ ଦୁଇଟା ଭେଜ୍ ଥାଲି ଅର୍ଡ଼ର କରିଥିଲୁ ଆଉ ଗୋଟେ ଚିଲି ମସରୁମ୍ ଅର୍ଡ଼ର କରିଥିଲୁ। ଏକାଂଶ ପହଲା ଟିକେ ଆସିଲା କି ଜୁସ୍ ଟିକେ ପିଇମି କହେଲା, ଆଉ ସେ ତାର୍ ଲାଗି ଜୁସ୍ ଆନଲା। ଇନୁ ପାଣିର ବି ବହୁତ ବଢ଼ିଆ ସୁବିଧା ଥିଲା, ବୋଟଲ ବାଲା, ଗ୍ଲାସ୍ ବାଲା, କିଛି ବି। ଆପଣମାନଙ୍କୁ ଯେନ୍ଟା ବି ଇଚ୍ଛା ଆପଣ ସେଟା ନେଇକିରି ପିଇ ପାରବେ। ସବୁଥିରୁ ବେଷ୍ଟ ଥିଲା କି ସଫା ସୁତରା ଭଲ୍ ଥିଲା, କାଣା କି ନା ଖାଇବାର୍ ଲାଗି ଗୁଟେ ଜାଗାକେ ଆସବେ ଆଉ ସଫା ସୁତରା ନାଇଁ ଥିଲେ ଭଲ୍ ନାଇଁ ଲାଗେ। ତ ଦେଖୁନ୍, ଏଇଟା ଆମେ ବସିଗଲୁନ, ଏକାଂଶ ତାର୍ ଜୁସ୍ ପିଉଛେ, ଆଉ ଏଇଟା ମୁଇଁ ବସିଛେଁ ଖାନା ଆସବାର୍ ତକ୍। ଖାନା ଦେଖୁନ୍, ତାପରେ ଆସି ଯାଇଥିଲା ଏଇଟା, ଭାତ, ପାପଡ଼, ଏଇଟା ଥିଲା ଆଲୁ ଚିପ୍ସ, ଦାଲି, ପୋଟଲ, ଚନା ଆଲୁର ତରକାରୀ ଥିଲା, ତାର୍ ସାଙ୍ଗେ କ୍ଷୀରି ବି ଦେଇଥିଲେ, ଆଉ ଆଚାର ଥିଲା ସାଇଡ଼୍‌ରେ। ଆଉ ଏଇଟା ଦେଖୁନ୍, ଏକାଂଶ ଦେଖୁଛେ ଫୋନ୍, ଆଉ ତାହାକେ ଟିକେ ଟିକେ ମୁଇଁ ଖୁଆଇଦେମି। ବେଶୀ ତ ନାଇଁ ଖାଏଲା, ଜୁସ୍ ଟିକେ ପିଇଲା ଆଉ ଟିକେ ଭାତ ଖାଏଲା। ଆଉ ତାପରେ ଦେଖୁନ୍, ଏଇଟା ପଲେଇ ଆସିଲା ଚିଲି ମସରୁମ୍ ବି, ଆଉ ସବୁଥିରୁ ବେଷ୍ଟ ଲାଗୁଥିଲା ଚିଲି ମସରୁମ୍‌ଟା। ସବୁ ତରକାରୀ ସବୁ କିଛି ଭଲ୍ ଲାଗୁଥିଲା, ତା ବାକି ସବୁଥିରୁ ବେଷ୍ଟ ଥିଲା ଚିଲି ମସରୁମ୍‌ଟା। ତ ପୁରା ଗରମ ଗରମ ଥିଲା, ଏକାଂଶକେ ବି ଖୁଆଇ ଦଉଥିଲି ଟିକେ ଟିକେ, ଆଉ ମତେ ବି ଭୋକ୍ ଲାଗିଥିଲା ନା, ତ ମୁଇଁ ବି ଟିକେ ଟିକେ ଖାଇ ପକଉଥିଲି। ଆଉ ତାପରେ ଖାନା ଖୁନି ସାରିଦେଲୁ, ତାପରେ ଫେର୍ ଯିମୁ ଆମେ ଇହାଦେ ରୁମ୍‌କେ। ଆଉ ତାପରେ ଫେର୍ କେନ୍‌କେ ଯିମୁ, କାଣା ଯିମୁ, ଫେର୍ ନେକ୍ସଟ ଭ୍ଲଗ୍‌ରେ ଆପଣମାନଙ୍କୁ ମୁଇଁ ଦେଖାମି। ଇ ଭିଡ଼ିଓରେ ଦେଇଦେଲେ ତ ବହୁତ ବଡ଼ ହେଇଯିବା ଭିଡ଼ିଓଟା ତାପରେ। ନେକ୍ସଟ ଭିଡ଼ିଓକେ ବି ବହୁତ ଜଲ୍ଦି ଆନବାର୍ କେ ମୁଇଁ ଟ୍ରାଏ କରମି। ତ ଠିକ୍ ଅଛେ, ଜଲ୍ଦି ଜଲ୍ଦି ତାପରେ ଆମେ ଖାଇଦେଲୁ। ଆଉ ତାପରେ ଦେଖୁନ୍, ଇଟା ବାହାରିକିରି ପଲେଇ ଆସ୍ଲୁନ ରେଷ୍ଟୁରାଣ୍ଟରୁ। ଆଉ ଫିରଲା ବେଲେ ଆମେ ଆସ୍ଲୁ ଇଟା ନନ୍ଦନକାନନର ସାମ୍ନା ଗେଟ୍ରୁ। ଦେଖୁନ୍, ଇଟା ପୁରା ସାମ୍ନା ଗେଟ୍ଟା ଏନ୍ତା ଏ। ଆମେ ଯାଇଥିଲୁ ଗଲା ବେଲେ ପଛାଡ଼ର ଗେଟ୍ରୁ, ତ ଇଟା ସାମ୍ନା ଗେଟ୍ରୁ ପଲେଇ ଆସ୍ଲୁ। ଦେଖୁନ୍, ପୁରା ବହୁତ ସାରା ଖାଇବାର୍ ଜିନିଷ୍ ବି ବାହାରେ ଥିଲା ଇନୁ। ଆଉ ଘିନା ବିକା କରବାର୍ ଲାଗି ବି ଛୁଆମାନଙ୍କର ଲାଗି ବହୁତ ସାରା ସାମାନ ଥିଲା। ତ ଆମେ ଇନୁ ବାଟକୁ ଗଲା ବେଲେ କାକେରି ଦୁଇଟା ନେଲୁ ଇଟା ଘିନି କରି। ଆଉ ତାପରେ ପଲେଇ ଗଲୁ ରୁମ୍କେ। ଆମର୍ ରୁମ୍ଟା ପୁରା ବହୁତ ପାଖେ ଥିଲା। ନେକ୍ସଟ ଭିଡ଼ିଓରେ ତ ମୁଇଁ କହିଥିଲି, ଆମେ ପୁରା ନନ୍ଦନକାନନ ପାଖେ ହିଁ ରୁମ୍ଟା ନେଇଥିଲୁ ଆଉ ବହୁତ ସୁବିଧା ବି ଥିଲା ସେଟା। ଯଦି ବି ଆପଣମାନଙ୍କୁ ମୋର୍ ଛୋଟେ ବ୍ଲଗ୍ ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଫିର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓ ସାଙ୍ଗେ। ମୁଇଁ ରହୁଛେଁ, ଟାଟା, ବାଏ ବାଏ।